ହ୍ୟାଲୋ ଗାଇସ୍, ଜୟ କୋଶଲ, ଜୟ ମା ସମଲେଇ। ଆଜି ହଉଛେ ଜାନୁଆରୀ 26, ସେଥିର୍ଲାଗି ଆଜି ବଲାଙ୍ଗୀର ଆମେ ବାହାରି ଯିମା। ଚାଲୁନ୍। ଆଉ ମୋର୍ ଗାଡ଼ି ବି ରେଡ଼ି ହେଇଗଲାନ, ଦେଖୁଥିବେ। ହଁ ଗାଇସ୍, ବହୁତ ଅନ୍ଧାର ହେଇଛେ, ତ ଦେଖବାକେ ପାଇବେ ଏବେ ବଲାଙ୍ଗୀର ଯିମା। ଦେଖୁନ୍ ମୋର୍ ମଡିଫାଏ ଲାଇଟ୍ ଜାନୁଆରୀ 26ର ଲାଗି କେନ୍ତା ହେଇଛେ। ଠିକ୍ ଅଛେ, ଏବେ ଡାଇରେକ୍ଟ ବଲାଙ୍ଗୀରକେ ଯାଉଁ, ଭେଟ୍ ହେମା। ଆମର୍ କୁନାଲ ଭାଇ ବଲାଙ୍ଗୀର ଭେଟ୍ ହେଇଯାଇଛନ୍, ଇଟା ଦେଖୁଥିବେ। ଆଉ ଇଟା ବଲାଙ୍ଗୀର ନୂଆ ବସ୍ ଷ୍ଟେସନ ପାଖକେ ପହଞ୍ଚିଗଲି ମୁଇଁ। ହଁ ଗାଇସ୍, ବହୁତ ସକାଲୁ ଆସିଗନା। ଠିକ୍ ଅଛେ, ଆମେ ଏବେ ଯିମା ଟିକେ, ଜାନିଥିବେ, ପେଟ୍ ଖାଲି ତ ଦିମାଗ ଖାଲି, ବହୁତ ବନେ ଭୋକ୍ ବି ଲାଗଲାନ। କୁନାଲ ଭାଇ ସାଙ୍ଗେ ଏବେ ଯିମା। ଆଉ ଯେତେ ବି ଗାଇସ୍ ଆସୁଛନ୍ ଗାଡ଼ିରେ, ସବେ ନିହାତି ହେଲମେଟ୍, ସୁଜ୍ ଇଟା ନିହାତି ନିହାତି ୟୁଜ୍ କରିବେ। ଠିକ୍ ଅଛେ, ଆମେ ଏବେ ଯାଉଁ ଦହିବରା ଟିକେ ଖାଇମା। କୁନାଲ ଭାଇ ଆଉ ମୁଁ ଏବେ ଦହିବରା ଖାଇବୁ। ଦେଖିବା ଭାଇନା ବି ଦହିବରା କେମିତି ତିଆରି କରୁଛନ୍ତି। ଏବେ ଦହିବରା, ସ୍ପେଶାଲ ଦହିବରା ହଉଛି। ଏଇଟା ଦେଖୁଥିବେ, ମା ଦକ୍ଷିଣକାଳୀ ଦହିବରା ବଲାଙ୍ଗୀର। ଭାଇନା ତ ବଢ଼ିଆ କରୁଛନ୍ତି। ଆଉ ଭାଇନା ଟିକେ ଲଙ୍କା ଫଙ୍କା ଦେଇଥିବେ। ଠିକ୍ ଅଛେ ଗାଇସ୍, ଆମେ ଏବେ ଦହିବରା ଖାଇକରି ବାହାରି ଯିମା ଗୁଟେ ଦୁକାନକେ ବଡ଼ ଫ୍ଲାଗ୍‌ର ଲାଗି। ଆଉ ଫ୍ଲାଗ୍‌ଟା ଦେଖୁଁ, ଆଜି ବହୁତ ଭଲ ଲାଗ୍‌ବା ଫ୍ଲାଗ୍, ଏତେ ବଡ଼ ଫ୍ଲାଗ୍ ନେମୁ ଯେ ବହୁତ ଭଲ ଲାଗ୍‌ବା। ଚାଲୁନ୍, ଆମେ ବଡ଼ ଫ୍ଲାଗ୍‌ଟେ ନେଇ ଆସିଛୁଁ। ବଡ଼ ଫ୍ଲାଗ୍ ମୋର୍ ଧରବାର୍ ଲାଗି ବି ଭଲ୍ ଲାଗ୍‌ବା ଆଉ ନ୍ୟୁ ଲୁକ୍ ବି ଲାଗ୍‌ବା, ଯେହେତୁ ବଡ଼ ଫ୍ଲାଗ୍ ହେ। ଫ୍ଲାଗ୍ ତ ଫ୍ଲାଗ୍ ହେ, ଲେକିନ୍ ବଡ଼ ଫ୍ଲାଗ୍ ଧରବାର୍ ଲାଗି ଯେନ୍ ଫ୍ଲାଗ୍‌ଟା ଉଡ଼ବା ଯେନ୍ ମଜା ଲାଗ୍‌ବା। ହଁ ଗାଇସ୍, ଆମେ ଏବେ ଫ୍ଲାଗ୍‌ଟା ବାଛିକରି ଡାଇରେକ୍ଟ ଯିମା ବଲାଙ୍ଗୀର RTO office. ଚାଲୁନ୍ ତାହେଲେ ଦେଖମା ଆଜି କେତେ ରାଇଡର ଭାଇମାନେ ଆସିଛନ୍। ଡାଇରେକ୍ଟ RTO ଅଫିସେ ଭେଟମା, ଚାଲୁନ୍। ବଲାଙ୍ଗୀରର ସବୁ ଯେତେ ରାଇଡର ମାନେ ପଲେଇ ଆଇଲେନ, ଆଉ ଦେଖୁଥିବ ମୋର୍ ଛୋଟ ଭାଇମାନେ ବି ଏଇଟା ସବୁ ଦେଖୁଛନ୍। ଠିକ୍ ଅଛେ, ବାଇକ୍ ମାନେ ଟିକେ ଦେଖମା ସବୁ କେନ୍ତା କାଣା ହଉଛେ ଯେ, ବାଇକ୍‌ର ଭ୍ୟୁ ମାନେ ଦେଖ, ଆଉ କେନ୍ତା କେନ୍ତା ବାଇକ୍ ବି ଆସିଛେ ଦେଖୁଥିବେ। ଆଉ ଏଇଟା ଭାଇମାନେ ବି ଦେଖୁଛନ୍। କେନ୍ତା ଲାଗୁଛେ ଭାଇମାନେ ବାଇକ୍? ଭଲ ଲାଗୁଛେ, ଭଲ ଲାଗୁଛେ। ଭାଇମାନକେ ବାଇକ୍ ବଢ଼ିଆ ଲାଗୁଛେ। ଆଉ ଦେଖୁଥିବ ସେ ଆଗାଡ଼ି ସବୁ ଲାଇନ୍ ଅପ୍ ହେଇଛନ୍ ପୁରା ସେ ସିଧା, ହେମାନଙ୍କର ପାଖକେ ବି ଯିମା। ଆଉ ଗୁଟେ ଗୁଟେ ବାଇକ୍ ଦେଖାମା କେନ୍ କେନ୍ ବାଇକ୍ ଇନେ ଅଛେ ଯେ। ଠିକ୍ ଅଛେ, ଆମେ ଦେଖିତେ ଯାଉଁ। ଚ୍ୟାନେଲ୍ ନା କାଣା? ସମ୍ବଲପୁରୀ ଟ୍ରାଭେଲର। ଏଟା ଦେଖୁଥିବେ BMW, ସବୁ ବାଇକ୍, ୟା ବାଇକ୍ ଏବେ। ଆଉ ଆପଣମାନେ ଦେଖିକରି ବି ବହୁତ ଖୁସି ହେବେ ମତେ ଲାଗୁଛେ। ଆଜି ଯେତେ ବାଇକ୍ ଅଛି ଦେଖିବେ, ZX 10R, Ninja Z900 ସବୁ ଆସିଛେ। ଆପଣ ଖାଲି ଗୋଟେ ପରେ ଗୋଟେ ଦେଖିଥିଲେ ଚାଲୁନ୍। ଆଉ ଏଇଟା ସବୁ ଭାଇମାନେ ଲାଇନ୍ ଅପ୍‌ରେ ବି ଅଛନ୍। ଠିକ୍ ଅଛେ, ଗୋଟେ ପରେ ଗୋଟେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ବାଇକ୍ ମାନେ ଆଜି ଆସିଛେ ରିପବ୍ଲିକ୍। ମୁଇଁ ଯାହା ବି ହଉ, ମୋର୍ ଭାଇମାନେ ଲାଇନ୍ ଅପ୍‌ରେ ଅଛନ୍। ଆଉ ଏବେ ଅବିନାଶ ଭାଇ ସେମାନକେ ଗାଇଡ୍ କରୁଛନ୍ ଗାଇଡ୍ ଲାଇନ୍‌ରେ। ଠିକ୍ ଅଛେ, ଚାଲୁନ୍ ଏବେ। ରାଇଡ୍ ମାନେ ଚାଲୁଛନ୍। ହଁ ଗାଇସ୍, ଯାହା ବି ହଉ, ବଲାଙ୍ଗୀର RTO police ବାଲେ ବି ଆମକେ ସପୋର୍ଟ କଲେ, ସେଥିର୍ଲାଗି ଆମେ ଆମର୍ ପଛେ ପଛେ ଏବେ ଯିବେ। ଠିକ୍ ଅଛେ, ଚାଲୁନ୍ ଏବେ ଇନୁ ବାହାରି ଯିମା ଡାଇରେକ୍ଟ ସବୁ। ଚଲ, ଚଲ, ଚଲ। ହଁ ଗାଇସ୍, ଚାଲୁନ୍ ତାହେଲେ ଏବେ ଆମେ ଡାଇରେକ୍ଟ ଭେଟମା ଘାଇ ଘାଇ ଡ୍ୟାମ୍‌ରେ, ଚାଲୁନ୍। ହଁ ଗାଇସ୍, ଏବେ ଗାଡ଼ି ମାନେ ଲାଇନ୍ ଅପ୍ ହେଇ ଗୁଟେ ଗୁଟେ କରି ଯିବେ। ଏଇଟା ରାଇଡର ଭାଇମାନେ ବି ଗାଡ଼ିରେ ଷ୍ଟାଣ୍ଡ ହେଇ ସାରିଲେନ। ଠିକ୍ ଅଛେ, ଚାଲୁନ୍ ଏବେ ଦେଖମା କେନ୍ତା ଲାଇନ୍ ଅପ୍ ହେଇ ଯାଉଛନ୍ ଗୁଟେ ଗୁଟେ। ଆଉ ଏଇଟା ହେଲା ମୋର୍ ଗାଡ଼ି, ଦେଖୁଥିବେ ମଝିରେ ଅଛି। ଓକେ ଭାଇମାନେ, ଆଜି ରିପବ୍ଲିକ୍ ଡେ ଲାଗି ବହୁତ ଖୁସି ଲାଗୁଛେ ଆଉ ମତେ ତ ବହୁତ ଭଲ ଲାଗୁଛେ। ଆପଣଙ୍କୁ କେନ୍ତା ଲାଗୁଛେ କମେଣ୍ଟ କରୁନ୍। ଠିକ୍ ଅଛେ, ଆଗକେ ବି ଏନ୍ତା ଦେଖବେ ଗୁଟେ ଗୁଟେ ଭିଡ଼ିଓ ଅପଲୋଡ଼ ହେବା। କମେଣ୍ଟ କରିବେ ସେକ୍ସନରେ କେନ୍ତା କେନ୍ତା ଭିଡ଼ିଓ ଅପଲୋଡ଼ କର୍ମା, ସେ ହିସାବେ ଭିଡ଼ିଓ ବି ବନାମା। ଠିକ୍ ଅଛେ, ଚାଲୁନ୍ ଏବେ ଆଜ୍ଞା ଲାଇନ୍ ଅପ୍ ହେଇକି ଯିମା। ସେ ଏବେ ତ ସରିଗଲେନ, ଦେଖୁଥିବେ ପୋଲିସ ଗାଡ଼ି ବି ଗଲାନ। ଆଉ ଆଗକେ ଗଲା ପରେ କେନ୍ତା କାଣା ହଉଛେ ବଲାଙ୍ଗୀର ଦେଖମା। ଏ ମୁଇଁ ଖାଲି ଲେଟ୍‌ରେ ଏଇଟା ହେଇଗଲିନ। ଠିକ୍ ଅଛେ, ଆମେ ଗଲା ପରେ ଜଣା ପଡ଼ବା। ସବୁ ରାଇଡର ମାନେ ପଲେଇ ସାରିଲେନ ମୋର୍ ଭାଇ। ଖାଲି ମତେ ଛାଡ଼ିକି। ଦେଖୁଥିବେ ମୋର୍ ଭାଇମାନେ ସବକେ ଦେଖୁଥିବେ, ଆଜି ଏତେ ଏଣ୍ଟରଟେନମେଣ୍ଟ ସବେ କରୁଛନ୍ ଇଣ୍ଡିପେଣ୍ଡେନ୍ସ ଡେରେ କି ଘାଟ ଗୁନ୍ଦାଲ ହେଇଯିବା ପୁରା। ଅଧା ଭାଇମାନେ ଚାହା ପିଇ ଗଲେନ, ମର୍ଣ୍ଣିଂ ଭାଇ ଟାଇମ୍ ପାଇ 10:30 ହେଇ ସାରିଲାନ। ଆଉ ଦେଖୁଥିବେ ଫ୍ଲାଗ୍‌ରେ କେନ୍ତା ମୋର୍ ସବକର୍ ଫ୍ଲାଗ୍ ଏଇଟା ଇଣ୍ଡିଆରେ ଯେତେ ବି ଅଛନ୍, ଆଉ କେନ୍ତା ଏନ୍ଜୟ କରୁଛନ୍ ଫ୍ଲାଗ୍‌ରେ। ଦେଖୁଥିବେ ପୁରା ଫଟୋସୁଟ୍, ଯାହା ଭିଡ଼ିଓ ଫିଡ଼ିଓ ଯେତେ ମୋର୍ ଭାଇମାନେ ବି କରୁଛନ୍। ଆଉ ଏଇଟା ଦେଖୁଥିବେ ଓଡ଼ିଶା ପୋଲିସ ବାଲେ ଏଇଟା ଗାଡ଼ି ବି ପଲେଇ ଆଇଲାନ। ଆଉ ଯେତେ ଗାଡ଼ି ମାନେ ଲାଇନ୍ ଅପ୍ ବି କରୁଛନ୍। ଠିକ୍ ଅଛେ, ଆଗକେ ଦେଖମା। ଏଇଟା ଏବେ ଗାଡ଼ି ଯାଇ ସାରିଲାନ ଗାଡ଼ି, ବାକି ଯେତେ ବି ରାଇଡର ଭାଇ, ଟ୍ରାଭେଲର ଭାଇମାନେ ସବୁ ଅଛନ୍। ତ ଗୋଟେ ଗୋଟେ କରି ଏଇଟା ସମ୍ବଲପୁର ରୋଡ଼ରେ ଅଛନ୍, ଗୋଟେ ଗୋଟେ କରି ଲାଇନ୍ ଅପ୍‌ରେ ସବୁ ଯିବେ ଏବେ ଆଗକେ। ଆଉ ଦେଖମା ଆଗକେ ଗଲା ପରେ କେନ୍ତା କାଣା ହେବା ଜଣା ପଡ଼ବା। ଏଇଟା ଆମର୍ ଭାଇ ଜଣେ ପଲେଇ ଆସିଛନ୍, ଯେତେ ପୁରା ଫୁଲ୍, ଆଜି ଫୁଲ୍ ଏନ୍ଜୟ କର୍ମା, ଫୁଲ୍ ବୋବାଲ କର୍ମା। ହଁ, ପୁରା ମଜା କର୍ମା, ଯେନ୍ତା କି ବଲାଙ୍ଗୀର ପୁରା ହଲି ଯିବା ପୁରା। ହଁ ଗାଇସ୍, ଏବେ ଗୁଟେ ଗୁଟେ କରି ଲାଇନ୍ ଅପ୍‌ରେ ଯାଉଛନ୍। ଯାହା ବି ହଉ, ଗାଇଡ୍ ଫଲୋ କରି କରି ଯାଉଛନ୍ ସବେ, ସେଥିଲାଗି ମତେ ଆଜି ବହୁତ ଖୁସି ଲାଗଲା। ଠିକ୍ ଅଛେ, ଏବେ ଚାଲୁନ୍, ଦେଖବାକେ ପାଇବେ ବହୁତ ଗୁଟେ ପରେ ଗୁଟେ ଗାଡ଼ି, ଗୁଟେ ପରେ ଗୁଟେ ଗାଡ଼ି ବହୁତ ଆସବା। ଲାଇନ୍ ଅପ୍ ହେଇକରି ଦେଖୁନ୍ କେନ୍ତା ଆସବା। ଆଉ ବହୁତ ଭଲ ଲାଗୁଛେ ଆଜି ରିପବ୍ଲିକ୍ ଡେର ଲାଗି। ଠିକ୍ ଅଛେ। ଖାଲି ଆସଲା, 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 ଆସଲା। ଦେଖୁନ୍, ଆସଲା ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ। ଓ ମାଇ ଗଡ୍, ଆଜି ବହୁତ ବଢ଼ିଆ ଲାଗଲା। ଆପଣମାନେ ଦେଖୁନ୍ ଖାଲି ଗୁଟେ ଗୁଟେ କରି। ଦେଖୁଥିବେ, ଆଉ ନି ଭୁଲବେ, ଚେକ୍ ନି କରବାଟା ପୁରା ନି ଭୁଲବେ। ପୁରା ଏଇଟା ଆମ ଭାଇମାନେ ପୁରା ଏଣ୍ଟରଟେନମେଣ୍ଟ, ଏତେ ଏଣ୍ଟରଟେନମେଣ୍ଟ କରୁଛନ୍ତି ଯେ ଭାବି ନି ପାରବେ। ପୁରା ଦେଖୁଥିବେ, ଦିନେଶ ବ୍ଲଗ୍ସ ଯେମାନକେ ବି ଦେଖାଯାଉଛେ, ଆଉ ବହୁତ ଏଣ୍ଟରଟେନମେଣ୍ଟ କରୁଥିବା ଲାଗି ଆପଣମାନେ ଏଟା ଦେଖୁଥିବେ କୁନାଲ ଭାଇ, ଏଟା ଆମର୍ ଗାଡ଼ି ନେ ଫ୍ଲାଗ ଉଡ଼ଉଛନ୍। ଆଉ ଆଜି ସୁରଜ ଦା ମତେ ସୋର୍ ବି ନି ପାଇବାର୍ ତାଲି। ଏବେ ସୁରଜ ଦାକେ ଭେଟେଇ ଯିମା। ତାପରେ ଦେଖମା କେନ୍ତା ଚମକୁଛନ୍ କାଣା। ସୁରଜ ଦା ଦେଖମା ଚମକି ତାପରେ ଆସିଗଲେ, ଚମକି ଗଲେ ସୁରଜ ଦା। ଜାନା ଦା? ସୁରଜ ଦା ବି ଖୁସ୍ ହେଇଯାଇଛନ୍ ମୋର୍ ଗାଡ଼ିକେ ଦେଖିକରି। ଆଉ ଯାହା ବି ହଉ, ରୟାଲ ଏନଫିଲ୍ଡ ତରଫରୁ ବି ଯାଉଛେଁ ଏଇଟା, ଆଉ ସବୁ ଆମର ରାଇଡର ଭାଇମାନେ। ହଁ ଗାଇସ୍, ଆମେ ଏବେ ଚାଲୁନ୍ ଡାଇରେକ୍ଟ ଘାଇ ଖାଇ ଡ୍ୟାମ୍‌ରେ ଭେଟ୍ ହେମା, ଆଉ ଘାଇ ଖାଇର ଭିଉ, ମଜା, ଏଣ୍ଟରଟେନମେଣ୍ଟ କର୍ମା। ଚାଲୁନ୍ ତାହେଲେ, ରାଇଡର ଭାଇମାନେ ସବେ ଗାଇଡଲାଇନ୍ ହିସାବେ ଲାଇନ୍ ଲାଇନ୍ ହେଇକରି ଯାଉନ୍। ଠିକ୍ ଅଛେ, ଡାଇରେକ୍ଟ ଏବେ ଯାଉଁ ଘାଇ ଖାଇ ଡ୍ୟାମ୍‌କେ। ଚାଲୁନ୍ ଆଜ୍ଞା ମାନେ। ହଁ ଗାଇସ୍, ଏବେ ଆମେ ଘାଇ ଘାଇ ଡ୍ୟାମ୍‌ରେ ପହଞ୍ଚି ଯାଇଛାଁ, ଆଉ ରୟାଲ ସୋରୁମ୍ ଟିମ୍ ବି ପହଞ୍ଚି ଯାଇଛନ୍, ଆଉ ବଲାଙ୍ଗୀର ରାଇଡର କ୍ଲବ୍ ବାଲେ ବି ପହଞ୍ଚି ଯାଇଛନ୍। ସବେ ଆସିକରି ଆମେ ଏବେ ଫ୍ଲାଗ ଉଡ଼ଉଛୁଁ। ଦେଖୁନ୍, ଫ୍ଲାଗ କେତେ ସୁନ୍ଦର ଦିଶୁଛେ। ଠିକ୍ ଅଛେ, ଦେଖୁନ୍, ଭିଉ ବି ବଢ଼ିଆ ଲାଗୁଛେ। ଆଉ ସବୁ ବାଇକ୍‌ରେ ଗୁଟେ ଗୁଟେ ଫ୍ଲାଗ ଲାଗିଛେ, ଇଣ୍ଡିଆନର ଫ୍ଲାଗ। ଓ ମାଇ ଗଡ୍, କେତେ ବାଇକ୍ ଦେଖୁନ୍, ବହୁତ ବଢ଼ିଆ ହେଇଛେ, ବହୁତ ବଢ଼ିଆ ହେଇଛେ। ପାଇବେ ଏବେ ଆଉ ଗୁଟେ ନୂଆ ରୟାଲ ବ୍ଲେଡ୍। ଦେଖୁନ୍, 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 ଆସବା, ଆସବା, ଆସବା ଏବେ। ଯାଉଁ ତାହେଲେ। ଘାଇ ଖାଇ ଡ୍ୟାମ୍‌କେ ପଲେଇ ଆସିଛାଁ। ଡ୍ୟାମ୍ ଦେଖୁଥିବେ କେତେ ବଢ଼ିଆ ଲାଗୁଛେ। ଆମର୍ ଭାଇମାନେ ବି ପଲେଇ ଆସିଛନ୍, ବହୁତ ଖୁସ୍ ଲାଗୁଛେ ଆଜି। ଆଜି ଦିନ କେନ୍ତା ଲାଗୁଛେ ଟିକେ କହିଦିଅ ଭାଇମାନେ। ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। ଯିଏ ମୋର୍ ଦୋସ୍ତ କୁର୍ତ୍ତା କୁର୍ତ୍ତା ହେଇଯାଉଛନ୍ ବୋଇଲେ। ଠିକ୍ ଅଛି, ଡ୍ୟାମ୍‌ର ଭିଉ ଟିକେ ଦେଖିଦଉଁ। ହଁ ଗାଇସ୍ ମାନେ, ଏବେ ଆମେ ଘାଇ ଖାଇ ଡ୍ୟାମ୍‌ରେ ଖାନା ପିନା କରିକି ଡାଇରେକ୍ଟ ଆସିଗନୁ ଆମର୍ ଢାବାକେ। ଆଉ ଢାବାରେ ଏକା ଏଣ୍ଡ ହେଲା ଆମର୍ ରିପବ୍ଲିକ୍ ଡେ। ଠିକ୍ ଅଛେ, ଆମେ ଏବେ ଢାବାରୁ ଯିଏ ଯାର୍ ଘରକେ ଯିବେ। ଆଉ ଠିକ୍ ଅଛେ, ନେକ୍ସଟ ଦେଖା ହେମା ଆଉ ଗୁଟେ ଭିଡ଼ିଓରେ। ଆପଣମାନେ କମେଣ୍ଟ କରବେ କେନ୍ତା କାଣା ଲାଗଲା ଭିଡ଼ିଓକେ। ଯଦି ଭିଡ଼ିଓକେ ଭଲ୍ ଲାଗଲା, ସବସ୍କ୍ରାଇବ୍ ବି କରବେ। ଆଉ କିଛି ଯଦି ପଚରାବାର ଅଛେ, କମେଣ୍ଟ ସେକ୍ସନରେ ପଚରାଇ ବି ପାରବେ। ଆଉ ଆଗକେ ନୂଆ ନୂଆ ଭିଡ଼ିଓ ଏନ୍ତା ଦେଖବା। ନେକ୍ସଟ ଭିଡ଼ିଓରେ ଭେଟ ହେମା। ଜୟ କୋଶଲ, ଜୟ ମା ସମଲେଇ। ଆପଣଙ୍କୁ ଶୁଭ ବିଦାୟ।